ହ୍ୟାଲୋ ଫ୍ରେଣ୍ଡସ୍, ଇଟା ମୁଇଁ ବାହାରି ଗନି ଫେନ୍ସି ଷ୍ଟୋର୍ ଯିବାର୍ ଲାଗି। ତ ଚାଲ, ଆପଣମାନକେ ବି ବୁଲେଇ ନେମି ଫେନ୍ସି ଷ୍ଟୋର୍। ଯେନ୍ତା କରମି ଆର୍ ଫେନ୍ସି ଷ୍ଟୋର୍ ନି ଗଲେ ବି ତ ନି ହୁଏ ନା। ଚାଲ, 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 ଦେଖିନେମି ଫେନ୍ସି ଷ୍ଟୋର୍। ତ ପହଞ୍ଚି ଗନି ମୁଇଁ ଫେନ୍ସି ଷ୍ଟୋର୍। ତ ପହଲା ତ ମୋର୍ କାକିକେ ମୁଇଁ ଅର୍ଡ଼ର୍ କରିଦେନି ପୁରା ଚୁଡ଼ି। ତ ଆଡ଼େ ଅର୍ଡ଼ର୍ ଲାଗି ମୋର୍ କାକି ପୁରା ବ୍ୟସ୍ତରେ ଅଛନ୍, ମୋର୍ ଲାଗି ଚୁଡ଼ି ବାଛି ଦେବାର୍ ଲାଗି। ତ ଯେନ୍ଟା ମୁଇଁ ଅର୍ଡ଼ର୍ ଦେନି, ସେମାନେ ମୋର୍ ଲାଗି ଆନିଦେଲେ ପାଣି କାଚ ଚୁଡ଼ି। କେନ୍ତା ଦିଶୁଛେ କହୁନ୍? ଗୁଟେ ବାଛି ଦେଇଛନ୍, ଆର୍ ବି ବାଛୁଛନ୍ ଏଟା। ଦେଖୁନ୍, ଲାଗି ପାତି ଦେଇଛନ୍ ମୋର୍ କାକି। ତାହେଲେ ମୋର୍ କାକିକେ ଟିକେ ଚିହ୍ନି ଦେଇଛନ୍। ଏଟା ହଉଛେ ମୋର୍ କାକି, ଯେନ୍ଟା କି ମୋର୍ ଭାଇ ସାଙ୍ଗର କାକି। ଯେହେତୁ ମୋର୍ କାକି ବି ହେଲା। ତ ଏଇଟା ଦେଖ, ପାଣି କାଚ କେନ୍ତା ହେଇଛେ ଚୁଡ଼ି, ମସ୍ତ ହେଇଛେ ନା? ତାପରେ ଦେଖ, ମୁଇଁ କେତେ ସାମାନ କିନି ପକେଇଛେଁ, ଏଟା ଗୋଟେ ଚୁଡ଼ି କିନି ପକେଇଛେଁ, ପୁରା ଚୁଡ଼ି ଚୁଡ଼ି ଏକା ମୋର୍ ବିକି ଯାଇଛେ, ଦେଖ। ଫେନ୍ସି ଷ୍ଟୋର୍କେ ଆସ୍ଲେ ବାକି ଆମର୍ ଟୁକେଲ୍ ମାନକର୍, ଯେତେ ମାଇଝି ଟୁକେଲ୍ ମାନକର୍ ଯିବାର୍ ଲାଗି ଇଚ୍ଛା ନାଇଁ କରେ। ବାହାରେ ଭିତରେ ଭରି ହେଇଥାଏ ନା, ବାହାରକେ ବାହାରିବାର୍ ଲାଗି ଇଚ୍ଛା ନାଇଁ ଲାଗେ। ପୁରା ବହୁତ ବ୍ରାଣ୍ଡେଡ୍ ଜିନିଷ୍ ମାନେ ଥିଲା, ମସ୍ତ ପୁରା ଭଲ୍ କ୍ୱାଲିଟି ଥିଲା। ତାପରେ ମୋର୍ ମନ୍ ନାଇଁ ମାନ୍ଲା ଯେ ମୁଇଁ ଗ୍ୟାରେଣ୍ଟି ପାଞ୍ଜଲ୍ କେବେ ଉଲେଇ ହେମି ନା ବୋଲିଥିନି, ବାକି ମୋର୍ ମା ଗେଲ୍ଲା ମାନେ ଡରେ ପଲେଇ ଆସ୍ନି ଘରକେ ଛିନ୍ ଛାନ୍। ତ କେନ୍ତା ହେଇଛେ ମୋର୍ ଆଜି ଫେନ୍ସି ଷ୍ଟୋର୍ର ମାର୍କେଟ୍?